ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ନାଁ ହଉଛେ ଅର୍ଖିତ ଆର୍ ଆପଣମାନେ ଦେଖୁଛନ୍ ଦାସ ବିଜନେସ୍ ସପୋର୍ଟ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ତ ଆପଣମାନେ ଇ ଭିଡ଼ିଓକେ ଯଦି ଓପନ୍ କରି ସାରିଲେନ, ତ ମୁଇଁ କହେମି ଇ ଭିଡ଼ିଓକେ ମୂଲରୁ ଶେଷ ପର୍ଯ୍ୟନ୍ତ ଦେଖୁନ୍, ଯେନ୍ଟା କି ଆପଣମାନେ ବୁଝିପାରବେ। ତ ମୁଇଁ ଗୁଟେ ଏନ୍ତା ଭିଡ଼ିଓ ଆନିଛେ ଆପଣମାନଙ୍କର୍ ଲାଗି, ଯେନ୍ଟା କି ଆପଣମାନଙ୍କର୍ ଲାଗି ବହୁତ ବଢ଼ିଆ ଆର୍ ଆପଣମାନଙ୍କର୍ ବହୁତ ବଢ଼ିଆ ଭିଡ଼ିଓଟା। ତ ଆପଣମାନେ ଇ ଭିଡ଼ିଓକେ ପୁରା ମୂଲରୁ ଶେଷ ପର୍ଯ୍ୟନ୍ତ ତକ୍ ଦେଖୁନ୍। ଆଉ ଯଦି ଇ ଭିଡ଼ିଓ ପସନ୍ଦ ଲାଗ୍ବା, ଗୁଟେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଯଦି ଆମର୍ ଚ୍ୟାନେଲ୍ରେ ପହଲା ଥର ଆଇଛନ୍, ତ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ ଜରୁର ଦବେଇ ଦେବେ, ଯେନ୍ଟା କି ଆମେ ମାନେ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମୁ, ପହଲା ଆପଣମାନଙ୍କର୍ ନିକେ ଅମରି ପାରବା। ତ ଇ ଭିଡ଼ିଓରେ ଗୁଟେ ଯେନ୍ଟା କି ବିଜୁ ପକ୍କା ଘର କହେମି, ଯେ ଇନ୍ଦିରା ଆବାସ ଯେନ୍ଟା କି କହୁଛନ୍, ତ ଯେନ୍ମାନେ ପାଇଛନ୍ ଅଲରେଡ଼ି ଆର୍ ଯେନ୍ମାନେ ନାଇଁ ପାଇ, ପାଇବାର୍ ଲାଗି ଚାହୁଁଛନ୍, ଆର୍ ଲିଷ୍ଟରେ ଆସିଛେ କି ନା ନାଇଁ, ଆପଣମାନେ ଯଦି ଜାଣବାର୍ ଲାଗି ଚାହୁଁଛନ୍, ତ ଇ ଭିଡ଼ିଓକେ ପୁରା ମୂଲରୁ ଶେଷ ପର୍ଯ୍ୟନ୍ତ ତକ୍ ଦେଖୁନ୍, ତ ଆପଣମାନେ ଜାଣିପାରବେ। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ଆର୍ ଷ୍ଟାର୍ଟ କରବା ଆଗରୁ ମୁଇଁ ପୁରା କହେମି ଯେ ଆପଣମାନେ ମୂଲରୁ ଶେଷ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ଯଦି ସ୍କିପ୍ କରବେ, ଆପଣମାନେ କିଛି ବି ଜାନି ନାଇଁ ପାରନ୍। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ଯଦି ଆପଣମାନଙ୍କର୍ ପାଖେ ଗୁଟେ ଆଣ୍ଡ୍ରଏଡ଼୍ ଫୋନ୍ ଅଛେ, ତ ଆପଣ ନିଜେ ଦେଖିପାରବେ। ଯଦି ଆପଣମାନଙ୍କର୍ ପାଖେ ଯଦି ନାଇଁନ, ତ ଆପଣ କାର୍ ଠାନେ ବି ଯାଇକରି ବି ଚେକଅପ୍ କରିପାରବେ। ତ କେନ୍ତି ଚେକଅପ୍ କରବେ, ଆମେ ଇ ଭିଡ଼ିଓ ମାଧ୍ୟମରେ ଜାନମା। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ତ ପହଲା ଗୁଗୁଲ୍ କ୍ରୋମ୍କେ ଯିମା ଆମେ। ଗୁଗୁଲ୍ କ୍ରୋମ୍କେ ଯିମା ଆର୍ ସେନେ ସର୍ଚ୍ଚ କର୍ମା RH। ଦେଖୁନ୍, RH ପଲେଇ ଆସ୍ଲା। ତ ଇନେ ଓଡ଼ିଶା ଇନକ୍ଲୁଜନ୍, ତ ଆମେ ଇଟାକେ ଟଚ୍ କର୍ମା। ଟଚ୍ କଲା ପରେ ଦେଖୁନ୍, ପଲେଇ ଆସ୍ଲା। ତ ଇନେ ପଞ୍ଚାୟତ ରାଜ Drinking Water Department Rural Housing Odisha ଲେଖୁଛେ, ଇଟାକେ ଆମେ ଟଚ୍ କର୍ମା। ଟଚ୍ କଲା ପରେ ଆମେ ଜାନିପାର୍ମା କାର୍ କାର୍ ଲିଷ୍ଟ ଆଇଛେ, କାର୍ କାର୍ ଲିଷ୍ଟ ନାଇଁ ଆସି। ତ ଆମେ ଇଟାର୍ ମାଧ୍ୟମରେ ଆମେ ସର୍ଚ୍ଚ କରିକି ଆମେ ଜାନିପାର୍ମା। ତ ଆମେ ଦେଖମା, ଏନ୍ତା ଇଣ୍ଟରଫେସ୍ ପଲେଇ ଆସ୍ବା। ଇଣ୍ଟରଫେସ୍ ପଲେଇ ଆସ୍ଲା ପରେ ଇନେ ଡିଷ୍ଟ୍ରିକ୍ଟ ଲେଖୁଛେ, ତ ଆମେ ଡିଷ୍ଟ୍ରିକ୍ଟରେ ସର୍ଚ୍ଚ କର୍ମା। ଆମେ ବଲାଙ୍ଗୀର ହେଇଥାଉଁ, ବୌଦ୍ଧ ହେଇଥାଉଁ, ବରଗଡ଼ ହେଇଥାଉଁ, ଯେନ୍ ଡିଷ୍ଟ୍ରିକ୍ଟର ଆମେ, ତ ମୁଇଁ ସୋନପୁର ଡିଷ୍ଟ୍ରିକ୍ଟର, ତ ମୁଇଁ ସୋନପୁର ଡିଷ୍ଟ୍ରିକ୍ଟ କରିଦେମି ସିଲେକ୍ଟ। ତାପରେ ଇନେ ଲେଖୁଛେ ବ୍ଲକ୍, ତ ବ୍ଲକ୍ରେ ମୁଇଁ ଲେଖ୍ମି, ଆପଣ ଯେନ୍ କୌଣସି ବ୍ଲକ୍ର ହେଇଥାଉନ୍, ତ ମୁଇଁ ବୀରମହାରାଜପୁର ବ୍ଲକ୍, ତ ମୁଇଁ ବୀରମହାରାଜପୁର ବ୍ଲକ୍କେ ଟଚ୍ କର୍ମି। ତ ଟଚ୍ କଲା ପରେ ଇନେ ପଞ୍ଚାୟତ ଲେଖୁଛେ, ତ ପଞ୍ଚାୟତ ଆପଣ ଯେକୌଣସି ପଞ୍ଚାୟତର ହେଇଥିବେ, ପଞ୍ଚାୟତ ଦେବେ। ତ ମୁଇଁ ଦୁର୍ଜନତଲା ପଞ୍ଚାୟତ, ଦୁର୍ଜନତଲା ପଞ୍ଚାୟତ ଦେଲି। ତ ଭିଲେଜ୍ କହୁଛେ, ଆପଣ ଭିଲେଜ୍ ଯେକୌଣସି ଭିଲେଜ୍ର ହେଇଥିବେ, ତ ଆପଣ ଦେଇପାରବେ। ତ ମୁଁ ମସନାପାଲିର ଦେଇ ଦଉଛେଁ କିମ୍ବା ସାଗଜୁରୀର ଦେଇ ଦଉଛେଁ। ତ ମୁଇଁ ସାଗଜୁରୀର ଦେଇଦେଲି। କ୍ୟାଟେଗୋରୀ, ତ ଇନେ ଆପଣଙ୍କୁ କ୍ୟାଟେଗୋରୀ ଅପସନ୍ ଦଉଛେ। ଦେଖୁନ୍, ଆପଣ SC ହେଇଥାଉନ୍, ST ହେଇଥାଉନ୍, OC ହେଇଥାଉନ୍ କି ମିନୋରିଟି ହେଇଥାଉନ୍। ତ OC ମୁଇଁ, ତ OCରେ କଲି। ତାପରେ ଆମେ ଇନେ କାଣା କର୍ମା? ସର୍ଚ୍ଚ କର୍ମା। ଯଦି ସର୍ଚ୍ଚ କର୍ମା ବୋଲେ ଆମର୍ ଗୁଟେ ଲିଷ୍ଟ ପଲେଇ ଆସ୍ବା, କାର୍ କାର୍ ନାଁରେ ଆସିଛେ, ଆଉ କେତେ ନମ୍ବରରେ ଅଛେ, ଆଉ ସବୁ ପୁରା ଟୋଟାଲ୍ ଡିଟେଲ୍ସ ଆମେ ଜାନିପାର୍ମା। ତ ଏଇ ଭିଡ଼ିଓକେ ସ୍କିପ୍ ନାଇଁ କରୁନ୍, ଯଦି ସ୍କିପ୍ କରବେ ଆପଣମାନେ କିଛି ବି ବୁଝି ନାଇଁ ପାରନ୍। ତ ଆସୁନ୍ ଆମେ ଏଟାକେ ସର୍ଚ୍ଚ କର୍ମା। ସର୍ଚ୍ଚ କଲା ପରେ ଦେଖୁନ୍ ଆଜ୍ଞା, ଇଟା ତଲ୍କେ ତଲ୍ ଯେତେବେଲେ ଯିମା, ଦେଖୁନ୍, ପଲେଇ ଆସିଛି ତାର୍ ଟୋଟାଲ୍ ଡିଟେଲ୍ସ ସାଗଜୁରୀର। ତ ସାଗଜୁରୀ ଦୁର୍ଜନତଲାର ଦେଖୁନ୍, ଦୁର୍ଜନତଲା ଲିଷ୍ଟ ପଲେଇ ଆସିଛେ। ଏତେ ଲୋକର୍ ଲିଷ୍ଟ, କମ୍ ସେ କମ୍ ନଅ ଜଣଙ୍କର ଲିଷ୍ଟ ପଲେଇ ଆସିଛେ, ଯେନ୍ଟାକି ତାମାନେ ପାଇବେ। ଆଉ ଇଟା ହଉଛେ ତାକର୍ ରେକ୍ ID, ଆଉ ଇଟା ହଉଛେ OC category, ଆଉ ଇଟା ଫାଦର ନେମ୍, ଇଏ ହଉଛେ ବେନିଫିସିଆରୀ ଯିଏ ପାଇବା ତାକର୍ ନାଁ, ଆଉ ଇଏ ହଉଛେ ଦୁର୍ଜନତଲା ଗାଁ। ଏତେ ନଅ ଜଣ ପାଇବେ। ତ ଆପଣମାନେ ବି ନିଜର ନିଜର ମୋବାଇଲରେ ବି ଆପଣ ସର୍ଚ୍ଚ କରିପାରବେ ଆର୍ ନିଜେ ବି ନିଜରଟା ବି ଦେଖିପାରବେ। ଯଦି ଆପଣ ଆଣ୍ଡ୍ରଏଡ଼୍ ଫୋନ୍ ନାଇଁ ରଖି କୌଣସି ସର୍ଭିସ୍ ସେଣ୍ଟରକେ ଯାଇକିରି ବି ଆପଣମାନେ ଦେଖିପାରବେ ନିଜର ଇନ୍ଦିରା ଆବାସଟା। ଯଦି ଆଇଛେ ଠିକ୍ ହେ, ଯଦି ନାଇଁ ଆସି ଆପଣ ତାର ବି କରିପାରବେ। ତ ଇ ଭିଡ଼ିଓରେ ଏତ୍କି ଥିଲା। ଆପଣମାନେ ଇ ଭିଡ଼ିଓକେ ଯଦି ଦେଖିଲା ପରେ ଯଦି ପସନ୍ଦ ଲାଗଲା, ତ ଗୁଟେ ଲାଇକ୍ କରିଦେବେ, ସେୟାର କରବେ, ଆର୍ କମେଣ୍ଟରେ ଜରୁର ବତାବେ ଭିଡ଼ିଓଟା କେନ୍ତା ଲାଗଲା ଯେ। ଆର୍ ଯଦି ଆମର୍ ଚ୍ୟାନେଲ୍କେ ଏବେ ପର୍ଯ୍ୟନ୍ତ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ ଜରୁର ଦବେଇ ଦେଇଥାଉନ୍, ଯେନ୍ଟାକି ଆମେ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମୁ, ପହେଲା ଆପଣମାନଙ୍କର୍ ନିକେ ଅମରି ପାରବା। ତ ଇ ଭିଡ଼ିଓରେ ଏତ୍କି ଥିଲା। ତ ନେକ୍ସଟ ଭିଡ଼ିଓ ଲାଗି ଆପଣ ପ୍ରିପେୟାର ହଉନ୍। ଆଉ ଇ ଭିଡ଼ିଓ ଲାଗି ଏତ୍କି। ଜୟ ହିନ୍ଦ, ଜୟ ଭାରତ।